ଇହାଦେ ଗୁଟେ ଖୁସି ଖବର୍ ପଲେଇ ଆସ୍ଲା ଆଜ୍ଞା। ସୁଭଦ୍ରା ଯୋଜନାର ଫର୍ମ ଆମର୍ ପାସ୍କେ ପଲେଇ ଆଇଲା। ଇ ଫର୍ମଟା କେନ୍ତା କରି ଫିଲ୍ଅପ୍ କର୍ମା, ଆଜିର୍ ଭିଡ଼ିଓରେ ପୁରା ଇନଫରମେସନ୍ ଜାନ୍ମା। ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ପୁରା ବୁଝି ପାରବେ। ନାହେଲେ ଅଧା ଦେଖିକରି ସ୍କିପ୍ କରବେ ବଲେ ଆପଣ ପଛେ ଗୁନ୍ଦଲି ହେବେ। ସେଥିର୍ଲାଗି ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖୁନ୍। ପହେଲା ଦେଖମା ବଲେ ଆପଣଙ୍କର୍ ଟୋଲ୍ ଫ୍ରି ନମ୍ବରଟେ ଇନେ ଦେଇଛେ ପହେଲା। ଇ ଟୋଲ୍ ଫ୍ରି ନମ୍ବରଟା ଆପଣଙ୍କର ଯଦି କେନ୍ସି ବି ଅସୁବିଧା ହଉଛେ, ଇ ନମ୍ବରକେ ଫୋନ୍ କରିକରି ଆପଣଙ୍କର ଅସୁବିଧା ତାମାନେ ଜଣେଇ ପାରବେ। ଇ ଟୋଲ୍ ଫ୍ରି ନମ୍ବର ହେଲା 14678। ଇ ନମ୍ବରକେ ଆପଣମାନେ ଯେନ୍ସି ବି ଅସୁବିଧା ହଉ, ଆପଣମାନେ କଲ୍ କରିକି ଜଣେଇ ପାରବେ। ତାର୍ ପରେ ଦେଖମା ବଲେ ଇନେ ଦେଇଛେ ଭାଗ କ, ଆବେଦନକାରୀ ସବିଶେଷ ବିବରଣୀ। ଇନେ ଦେଖିପାରୁଥିବେ, ପହେଲା ଦେଇଛେ ଇନେ ଆପଣଙ୍କର ସମ୍ପୂର୍ଣ୍ଣ ନାଁ, ଆଧାର କାର୍ଡ଼ରେ ଯେନ୍ ନାଁ ଅଛେ, ପୁରା ସେ ନାଁ, ଏକ୍ଜାକ୍ଟ ନାଁ ଇନେ ଦେବେ। ଆଧାର କାର୍ଡ଼ନେ ମନେକର ଇନେ ଯେନ୍ ନାଁ ଅଛେ ଏକୁରେଟ୍, ତାମାନେ ଆଧାର କାର୍ଡ଼ରେ ଯେନ୍ ନାଁ ଅଛେ ସେ ନାଁ ଦେବେ। ଅଲଗା ନାଁ ଦେଲେ ଆପଣମାନେ ପଛେ ହଇରାଣରେ ପଡ଼ବେ। ତାରପରେ ଇନେ ଗୁଟେ କଥା, ଆପଣମାନେ ସବୁ କ୍ୟାପିଟାଲ୍ ଅକ୍ଷରରେ ଦେବେ ସବୁ ନାଁ ମାନେ। କେନ୍ସି ବି ସ୍ମଲ୍ କ୍ୟାପିଟାଲ୍ ମିଶେଇକି ନି ଦେବେ, ଖାଲି କ୍ୟାପିଟାଲ୍ ବଡ଼ ହରଫରେ ତାମାନେ ଇନେ ନାଁ ମାନେ ଦେବେ। ତାରପରେ ଦେଖିଥାଉ ତଲେ ଆଧାର ସଂଖ୍ୟା, ଇନେ ଦେଖିପାରୁଥିବେ ଆଧାର ସଂଖ୍ୟା, ଇ ଜାଗାରେ ରହେବା ଆଧାର ନମ୍ବର। ଆପଣଙ୍କର ଆଧାର ନମ୍ବର ଇନେ 12ଟା ଅକ୍ଷର ଇନେ ରହେବା, 12ଟା ସଂଖ୍ୟା ତାମାନେ। ତାରପରେ ତଲକେ ପଲେଇ ଆଇବେ ବେଲେ ଦେଖି ପାରୁଥିବେ ଇନେ 3 ନମ୍ବରରେ ରହେଲା, 3 ନମ୍ବର ଦେଖିଥାଉ, ସ୍ୱାମୀ ପିତାଙ୍କ ନାମ ଆଧାର ଅନୁଯାୟୀ। ତାମାନେ ଆପଣଙ୍କର ଆଧାର ନମ୍ବର, ଆଧାର କାର୍ଡ଼ରେ ଯେନ୍ ନାଁ ଅଛେ, ଆପଣଙ୍କର ସ୍ୱାମୀ ନାଁ ହଉ କି ଆପଣଙ୍କର ପିତାର ନାଁ ହଉ, ଆଧାର କାର୍ଡ଼ରେ ଯେନ୍ ନାଁ ବି ଅଛେ, ଏକ୍ଜାକ୍ଟ ସେ ନାଁ ଇ ତାମାନେ ଇନେ ଫିଲ୍ଅପ୍ କରିବେ। ଇ ଦୁଇ ଲାଇନ୍ ଯେନ୍ ଦେଇଛେ ଇନେ, ଇଟା ଇ ସୁତ୍ରେ ଯେନ୍ ଇନେ ଫିଲ୍ଅପ୍ କରିବେ। ତାରପରେ ତଲକେ ପଲେଇ ଆଇଲେ ଦେଖିପାରୁଥିବେ ଆପଣମାନେ, ଇନେ ଦେଇଛେ ଜନ୍ମ ତାରିଖ। ଇନେ କାଣା ବୋଲଛେ, ଦିନ, ମାସ, ବର୍ଷ। ଇନେ ତାମାନେ ଇନେ ଦିନ ରହେବା, ଇନେ ମାସ ରହେବା, ଇନେ ଇୟର୍ ରହେବା। ତାମାନେ ଆଧାର କାର୍ଡ଼ରେ ଯେନ୍ଟା ବି ଡେଟ୍ ଅଫ୍ ବାର୍ଥ ଅଛେ, ସେଟା ଆପଣମାନେ ଇନେ ଦେବେ। ତାରପରେ ତଲକେ ପଲେଇ ଆଏମା ବେଲେ ଆପଣମାନେ ଇନେ ଦେଖିପାରୁଥିବେ, ବର୍ଗ ଚିହ୍ନ ମାରନ୍ତୁ। ଆପଣ ଯଦି ସାଧାରଣ ବର୍ଗ ହେଇଛନ୍, ଇ ଜାଗାରେ ଟିକ୍ ମାରବେ। ତାରପରେ ଅନୁସୂଚିତ ଜାତି ଯଦି ଅଛନ୍ ଆପଣ, ତ ଇ ଜାଗାରେ ଟିକ୍ ମାରବେ। ତାରପରେ ଆପଣ ଇନେ ରହେଲା 3 ନମ୍ବରରେ ଅନୁସୂଚିତ ଜନଜାତି। ଯଦି ଆପଣ ଅନୁସୂଚିତ ଜନଜାତି କ୍ୟାଟେଗୋରୀରେ ଅଛନ୍, ଇନେ କ୍ଲିକ୍ କରବେ ଇ ଜାଗାରେ। ତାରପରେ ଆପଣମାନେ ଦେଖିଦେବେ ଶାରୀରିକ ଭିନ୍ନକ୍ଷମ। ଯଦି ଆପଣମାନେ ହ୍ୟାଣ୍ଡିକ୍ୟାପ୍ କି କାଣା ଅଛନ୍, ତ ଇନେ ୟେସ୍ ଅଛନ୍, ହଁ ଥିଲେ ହଁ, ନାଇଁ ଥିଲେ ନାଇଁ, ଇନେ ତାମାନେ ମାରବେ। ତାରପରେ ତଲକେ ପଲେଇ ଆଏମା, ଦେଖିପାରୁଥିବେ ଇନେ ଆଧାର ସଂଯୁକ୍ତ ମୋବାଇଲ ନମ୍ବର। ଆଧାର କାର୍ଡ଼ରେ ଯେନ୍ ମୋବାଇଲ ନମ୍ବର ଲିଙ୍କ୍ ଅଛେ, ସେ ନମ୍ବରଟା ଇ ସୁତ୍ରେ ତାମାନେ ଇନେ ଆଧାର କାର୍ଡ଼ରେ ଯେନ୍ ବି ନମ୍ବର ଲିଙ୍କ୍ ଅଛେ ଆପଣମାନଙ୍କର, ଇନେ ଫିଲ୍ଅପ୍ କରବେ। ଇ ଜାଗାରେ ଫିଲ୍ଅପ୍ କରବେ। ତାରପରେ ଦେଖମା ବେଲେ, ଇନକେ ପଲେଇ ଆଏମା ବେଲେ ତାମାନେ ଇ ସୁତ୍ରେ ଆପଣ 9 ନମ୍ବରଟା ଅଛେ ଆପଣଙ୍କର ଜିଲ୍ଲା, ଆପଣଙ୍କର ଡିଷ୍ଟ୍ରିକ୍ଟର ନାଁ ଇନେ ତାମାନେ ଫିଲ୍ଅପ୍ କରବେ। ଫିଲ୍ଅପ୍ କଲା ପରେ ତାରପରେ ଆପଣମାନେ ଇନେ ତଲକେ ଆଏବା ପରେ ଇନେ ଦେଖିପାରୁଥିବେ 10 ନମ୍ବରରେ ଗ୍ରାମାଞ୍ଚଳ ନିମନ୍ତେ। ଯଦି ଆପଣ ଗ୍ରାମାଞ୍ଚଳରୁ ବିଲଙ୍ଗ କରୁଛନ୍, ତାହେଲେ ଆପଣମାନେ ଇନେ ଗାଁ ନାଁ ଲେଖିବେ। ତାରପରେ ଦେଖିପାରୁଥିବେ ଖରେ ଆପଣଙ୍କର ପଞ୍ଚାୟତ ନାଁ, ଆପଣଙ୍କର ଯେନ୍ସି ବି ପଞ୍ଚାୟତ ହଉ, ଇନେ ଆପଣ ପଞ୍ଚାୟତ ନାଁ ଲେଖିବେ। ତାରପରେ ଇନେ ଗ ନମ୍ବରରେ ଦେଖିପାରୁଥିବେ ବ୍ଲକ୍, ଆପଣଙ୍କର ବ୍ଲକ୍ ଯେନ୍ଟା ଅଛେ, ଇନେ ସେଟା ବ୍ଲକ୍ ଫିଲ୍ଅପ୍ କରବେ। ତାରପରେ 11 ନମ୍ବରକେ ଆଏମା ବେଲେ, 11 ନମ୍ବର କାଣା ଦେଇଛେ? 11 ନମ୍ବରରେ ଆପଣମାନେ ଦେଖିବେ ସହରାଞ୍ଚଳ ନିମନ୍ତେ। ଯଦି ଆପଣମାନେ କେନ୍ସି ବି ଟାଉନ୍ ମାନକୁ କିମ୍ବା କେନ୍ସି ସହରରେ ବସବାସ କରୁଛନ୍, ସେନେ ତାମାନେ ଇନେ କରେ ଦେବେ ୱାର୍ଡ଼ ନମ୍ବର। ତାମାନେ ଆପଣଙ୍କ ସହରରେ ଯେନ୍ ବି ୱାର୍ଡ଼ରେ ଆପଣମାନେ ରହୁଛନ୍, ସେ ୱାର୍ଡ଼ର ନମ୍ବର ଇନେ ଦେବେ। ତାରପରେ ଖକେ ଆଏମା ବେଲେ ଅର୍ବାନ୍ ଲୋକାଲ୍ ବଡ଼ି, ଇନେ ତାମାନେ ଅର୍ବାନ୍ର ଲୋକାଲ୍ ବଡ଼ି ଇନେ ଦେବେ। ତାରପରେ ଇନେ ଗ ନମ୍ବରରେ ଆଏମା ବେଲେ ଆପଣଙ୍କ ସହର କିମ୍ବା ନଗର ଯେନ୍ଟା ବି ହଉ, ଆପଣମାନେ ଇନେ ଯେନେ ରହୁଛନ୍ ସେନର୍ ନାଁ ଦେବେ ତାମାନେ। ତାରପରେ ତଲକେ ଆଏମା ବେଲେ ଇନେ 12 ନମ୍ବରରେ ଇନେ ଆଧାର ସକ୍ଷମ ସଞ୍ଚୟ ଖାତା ଥିବା ବ୍ୟାଙ୍କ। ତାମାନେ ଇନେ ଆଧାର ସକ୍ଷମ ମାନେ ଯେନ୍ ବି ଆପଣଙ୍କର ଆକାଉଣ୍ଟ ନମ୍ବର ଅଛେ, ସେ ଆକାଉଣ୍ଟରେ ଯଦି ଆଧାର କାର୍ଡ଼ ଲିଙ୍କ୍ ଅଛେ, ତ ସେ ଆକାଉଣ୍ଟ ନମ୍ବରକେ ଇନେ ଦେବେ, ଇ ବ୍ୟାଙ୍କର ନାଁ ଲେଖିବେ। ତାମାନେ ଆପଣଙ୍କର ବ୍ୟାଙ୍କର ତାମାନେ ଆଧାର ଲିଙ୍କ୍ ଥିବାର କଥା ସେ ଆକାଉଣ୍ଟରେ। ତାରପରେ ଇନେ ଆପଣ ବ୍ୟାଙ୍କର ନାଁ ଲେଖିବେ। ତାରପରେ ତଲକେ ଆଇଲେ ଘୋଷଣାନାମା, ଆପଣମାନେ ଏନେ ସବୁ ସିଲେକ୍ଟ କରବାକେ ପଡ଼ବା। ଯେ ଆପଣମାନେ ଦେଖିପାରୁଥିବେ, ମୁଁ ଓଡ଼ିଶାର ବାସିନ୍ଦା ଅଟେ। ଯଦି ଆପଣ ଓଡ଼ିଶାର ବାସିନ୍ଦା, ତାହେଲେ ଏଇ ଜାଗାରେ ଟିକ୍ ଚିହ୍ନ ଦେବେ।